Welcome to Anamati. Hello friends, ନମସ୍କାର। ମୁଇଁ ପିନି, ଆନାମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଗୁଡ୍ ମର୍ଣ୍ଣିଂ, କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଯେନ୍ମାନେ ମୋ ଚ୍ୟାନେଲରେ ନୂଆ ଯୋଡ଼ିଛନ୍ ନା, ତାକୁ ବହୁତ ବହୁତ ସ୍ୱାଗତ। ପୁରୁଣା ୟୁଟ୍ୟୁବ୍ ମେମ୍ବରମାନଙ୍କୁ ବି ବହୁତ ବହୁତ ସ୍ୱାଗତ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍ ମୋ ଚ୍ୟାନେଲକେ। ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଭିଡିଓଟା ଯଦି ଭଲ୍ ଲାଗ୍ବା ନା, ପ୍ଲିଜ୍ ଲାଇକ୍ଟେ କରିଦେବେ, ସେୟାର କରିଦେବେ ନିଜର ସାଙ୍ଗସାଥି, ଫ୍ୟାମିଲି ମେମ୍ବରମାନଙ୍କୁ। ତ ବ୍ଲଗ୍ଟା ଷ୍ଟାର୍ଟ କରିଛେଁ ସକାଲୁ ସକାଲୁ। ଆଉ ଆହାନା ଯାଇଛେ ଟ୍ୟୁସନ୍, ତାହାକେ ଟ୍ୟୁସନ୍ରୁ ଛାଡ଼ିକି ଆସିଲିନ। ତ ମୁଇଁ ଆଗ ଛାଡ଼ିକି ଆସିକି ଘର ପୋଛାପୋଛି କରିଛେଁ, ତାରପରେ ଏଇଟା ଗାଧା ଗୁଧି କରିକି ମୁଇଁ ପୁରା ରେଡ଼ି ହେଇଗଲିନ। ତରକାରୀଟା ବନେଇ ନେଲିନ, ମୁଇଁ ବନାବାର ଅଛି ଦୋସା। ଆଉ ଆହାନାକେ ଆଗ ଆନମି, ତାପରେ ବନାମି ଦୋସା। ତ ଆହାନାକେ ନେଇଯିମା, ଚାଲୁନ୍ ଫେର୍ ଆହାନାକେ ନେଇଯିମା। ବହୁତ ଦିନ ପରେ ସେ ଟ୍ୟୁସନ୍ ଯାଇଛେ ଆଉ ବହୁତ ହଇରାଣ କରିଛେ ଆଜିକା ଟ୍ୟୁସନ୍ ଯିବାର୍ ଲାଗି, ନାଇଁ ଯା କହୁଥିଲା, ତାପରେ ଯାଇଛେ ସେ। ତ ସେନୁ କେନ୍ତା କରୁଛେ କାଣା ମୁଇଁ ସେ ସବୁ ନାଇଁ ଜାନି। ଆଗରୁ ଯାଇଥିଲା ସେନୁ, ହେଲେ ବି ଚିହ୍ନା ଅଛନ୍, ହେଲେ ବି ନା ବହୁତ ଦିନ ଏଇଟା 3-4 ମାସ ପରେ ଯାଇ ଯାଇଛେ, ତ ତାହାକେ ବି ଟିକେ ଡିଫିକଲ୍ଟ ଏ, ଅଡ୍ ଲାଗୁଥିବା। ତ ଚାଲ, ଆନମା, ଆହନାକେ ଆଉ ନେଇଯିମି। 9 ବାଜିଲାନ, 9କେ ଆଉ ଅଛେ ତାର 10 ମିନିଟ୍, ତ ଯାଉନ୍ ଯାଉନ୍ ହେଇଯିବା 9। 9 ବଜେ ତାର ଛୁଟି ହେସି ଟିଉସନ୍। ତ ଆହନାକେ ଆନମା, ତାପରେ ମୁଇଁ ଆହନା ଆନି ସାରଲେ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ଚାଲୁନ୍, ଆପଣମାନେ ବି ଚାଲୁନ୍, ଆହନାକେ ନେଇଯିମା, ଆନବେ ମୋର୍ ସାଙ୍ଗେ। ଆହନାର ସ୍କୁଲ ଏବେ ଆସବା। बस आ रहा है। आ गया। आओ, चलो। ଦେଖ, ଦେଖ, ଧୀରେ ବେଟା। ଚଲ୍, ଚଲ୍। ଚକୋଲେଟ୍ ଥୋଡ଼ି ନା ରଖସନ୍। ଆହନା କହୁଛେ ଫେନ୍ସି ଦୁକାନରେ ଚକୋଲେଟ୍ କିନବାଟା। ନୂଆ ଦୁକାନରେ ଚକୋଲେଟ୍ ମିଲସି? ନାଇଁ, ସେଟା ଚକୋଲେଟ୍ ଦୁକାନ ନୁହେଁ। ଫ୍ରେଣ୍ଡସ୍ ମାନଙ୍କୁ ଟିକେ ହାଏ, ଗୁଡ୍ ମର୍ଣ୍ଣିଂ କହିଦେ। ଆହନା ଚକୋଲେଟ୍ ଖାଇବାର ଏଇଟା ଅଛି। ହଁ? ଚକୋଲେଟ୍ ଦୁକାନ ଏନୁ ନାଇଁ ପଡ଼େ। ଏ ଦେ, ହ୍ୟାଲୋ, ହାଏ ଟିକେ କହିଦେ ଫ୍ରେଣ୍ଡସ୍ ମାନଙ୍କୁ। ଆମେ ଏବେ ପହଞ୍ଚି ଗଲୁନୁ ଆମର ଘର, ଆଉ ଟିକେ ଅଛି, ଆହନାକେ ବୋହିକି ଆଣୁଛେଁ। ମୁଇଁ ହାଲତ ଖରାପ ହେଇଗଲାନ, ସେ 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 ହେଇଗଲି ନା। ଦେଖ, ଆହନା ନା ଚକୋଲେଟ୍ ଖାଇବାର୍ ଲାଗି ରଡୁଛେ, ଫେନ୍ସି ଦୁକାନ ଚକୋଲେଟ୍ ଖାଇବି କହୁଛେ। ଯା, ଗେଟ୍ ଖୋଲ। ଆରେ ବାପରେ। ନାଇଁ ଖୁଲେ ସେ ଗେଟ୍, ଦେଖୁନ୍ ବାହାରକେ ପଲେଇଛେ। ଆଜା। ନାଇଁ ଯାଉଥିବୁ ଇନୁ। ହେ ଡଗି ମାନେ, ଗାଈ ମାନେ ଆସବେ, ତତେ ନେବେ, ଥିବୁ। ଆହନା ନାଇଁ ଯା କହୁଛେ, ଥିମି କହୁଛେ। ଚକୋଲେଟ୍ ଦେମି, ଚାଲ। ହେ, ଏଇଟା ବେଗ୍ ନାଇଁ, ତଲେ ନାଇଁ, ଏଇଟା କର। ଚଲ, ଚଲ। ଏ ଗେଟ୍ ଲଗାମି ରେ, ଉଠ, ଚଲ। ଆହନା କେନ୍ତା ବଦମାସି କରୁଛେ ଦେଖ। ମୁଇଁ ଏଥର ପାଠ ପଢ଼ି ଯିମି। ପୁରା ସେ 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 ଲାଗିଗଲା, ଆହନାକେ ଭାଇ କରିଦେଲି ଯେ। ହଁ। ଆହନା ଚକୋଲେଟ୍ ଖାଇବା, ବଡ଼ ଚକୋଲେଟ୍ ସେଇଟା। କେନ୍ଟା କୁନୁ ଚକୋଲେଟ୍, କେନ୍ଟା ବଡ଼ ଚକୋଲେଟ୍, ଆହନା ଜାନିଛେ ସବୁ। ହଁ, ବଡ଼ ବାଲା ଚକୋଲେଟ୍ ଦେମି ତ। ଆଇ ଯା। ଆହନା କାନ୍ଦି ଦେଖୁନ୍, କେନ୍ତା ଜିଦି କରସି ଆହନା ଯେ ଦେଖୁନ୍, ବଡ଼ ଚକୋଲେଟ୍ ଖାଇମି ବୋଲି। ଠିକ୍ ଅଛେ, ମୁଇଁ ଆହନାକେ ଆଗେ ଚକୋଲେଟ୍ ଟେ ଦିଏଁ। ସେ ପଚରାଉଛେ ଛୋଟଟା କି ବଡ଼ଟା। ତୋତେ ତ ଚକୋଲେଟ୍ ଦରକାର, ଛୋଟ ବଡ଼ ସାଙ୍ଗେ କାଣା ଅଛି ରେ ବେଟା? ଇଟା ଛୋଟଟା ନା, ସେ ଦେଖ, ସେଦିନ ଏନ୍ତା ବଡ଼ଟା। ଆମର ନା ଦେଖି ପାରୁଥିବେ କପଡ଼ା କେନ୍ତା ଟଙ୍ଗା ହେଇଛେ। ବର୍ଷା ହଉଥିଲା ନା, ଘର ଭିତରେ ହିଁ ରସି ଟାନିକି ଆମେ ଶୁଖେଇଛୁଁ ଫ୍ୟାନ୍ ଚଲେଇକି। ତ ଚାଲୁନ୍, ମୁଇଁ ନାସ୍ତା ବନାସି ଆଗ। ଆହନା ଦେଖୁନ୍ ତ ବହୁତ ଜିଦି ହେଇଗଲାନ, ଏତେ ଜିଦି ଯେ ଆଗ ତ ଜାନିଛନ୍ ଆପଣମାନେ କେତେ ଜିଦି ଥିଲା, ଏବେ ଆଉ ଜିଦି ହେଇଗଲାନ। ତ ବହୁତ ଜିଦି ଆହନା। ଆଉ ଚାଲୁନ୍, ମୁଇଁ ନାସ୍ତା ଆଗ ବନାସି, ପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗମି। ଦେଖୁନ୍, ଆହନାର ଦୋସା ବନିକି ରେଡି ହେଇଗଲାନ। ଆଉ ଇଆଡ଼େ ଅଛେ ତରକାରୀ, ଆଉ ଗୁଟେ ଅଛେ ଚଟନି, ଏଇଟା ବାଦାମ ଆଉ ଚନା ଦାଲର ଚଟନି। ଦେଖୁନ୍, ଏଇଟା ନା ଫୋଲ୍ଡ କରୁଛେଁ ମୁଇଁ, କେତେ କ୍ରିସ୍ପି ବନିଛେ। ଦେଖି ପାରୁଥିବେ ଏଇଟା କେତେ କ୍ରିସ୍ପି ବନିଛେ। ଆଉ କ୍ରିସ୍ପିର ଲାଗି ହିଁ ଏଟା ଦେଖୁନ୍। ଆହନାକେ କ୍ରିସ୍ପି ହିଁ ପସନ୍ଦ। ଆହନାର ଦୋସା ରେଡି। ଆହନା ଆଉ ଏଥିର୍ ସାଙ୍ଗେ କିଛି ନାଇଁ ଖାଏ, ଯଦି ଗାଜର ଥିଲେ ଖାଏସି। ତ ଗାଜର ତ ମୋର୍ ପାଖେ ନାଇନ, ତ ମୁଇଁ ତାହାକେ ଏଇଟା ହିଁ ଦେଇ ଦଉଛେଁ। ଆଲୁ ତରକାରୀ କରିନେଇଛେଁ ଆଉ ମସଲାର ମୁଇଁ, ହଁ, ଗାଜର ନାଇଁ ନ ବେଟା, ବାପାକେ ଅନେଇ କହିଦେମି, ଖାଇବ। ଗାଜର ଦିଆ ହେଇଛେ। ନାଇଁ, ଗାଜର ନାଇଁ ସେ। ନାଇଁ ନ। ତ ଦେଖୁଛନ୍ ଆପଣମାନେ, ଜାନିପାରୁଥିବେ, ଆନା ଫୋନ୍ ନାଇଁ ଦେଖିଲେ ନାଇଁ ଖାଏ। ତ ମତେ ତାହାକେ ଫୋନ୍ ଦେବାର୍କେ ହିଁ ପଡ଼ବା। ଆଉ ସେ ନିଜେ ନିଜେ ନାଇଁ ଖାଏ, ଏନ୍ତା କରସି, ତାହାକେ ଖୁଆବାର୍କେ ହିଁ ପଡୁଛେ ତାହେଲେ ଏତେ ଦିନ ହେଲାନ। ତ ଚାଲୁନ୍ ଫେର୍ ମୁଇଁ ଆନାକେ ଆଗୁ ଖୁଆସି। ସେ ଗୁରସ୍ ଟିକେ ପିଇକେ ଯାଇଥିଲା, କିଛି ନାଇଁ ଖାଇଥାଏ। 9 ବାଜିଗଲାନ, 9ରୁ ତ ଅଧିକା ହେଇଯିବାନ। ତ ଚାଲୁନ୍ ଖୁଆଇଦେସି ଆଗୁ, ତାପରେ ଆପଣମାନଙ୍କର ସାଙ୍ଗେ ଫେର୍ ପରେ କଥା ଲାଗ।